ହ୍ୟାଲୋ ସାଙ୍ଗମାନେ, ଶୁଭ ସନ୍ଧ୍ୟା। ତ ଆଜି ଆମର୍ ପାଖରେ ସକାଲରୁ କିଛି ରୋଷେଇ କରବା ଲାଗି କିଛି ପନିପରିବା ନାଇଁ ଥି ଆମର୍ ପାଖେ। ତ ସିଧା ଆମେ ସେ ବାଡ଼ିକେ ପଲେଇ ଗନୁ, ଯେନ୍ ଗାଁରେ କି ଆମେ ରହୁଛୁଁ, ଲାଞ୍ଜିଗଡ଼ ବ୍ଲକର ଯୋଉ ଉପାନ୍ତ ଅଞ୍ଚଳରେ। ତ ସେନ ଦେଖୁଛନ୍, ସେମାନେ ପନିପରିବା, ବହୁତ ଗୁଡ଼ା ପନିପରିବା ଚାଷ କରିଛନ୍। କଞ୍ଚା ଲଙ୍କା ଦେଖୁଛନ୍, କେନ୍ତା ଫଲିଛେ ଦେଖିପାରୁଥିବେ। ଏଇଟା ଫୁଲକୋବି ଲଗେଇଛନ୍, ଯେନ୍ଟା କି ଫୁଲ୍ ନାଇଁ ହେବାର୍ ତା ଭାଇମାନେ, ଗଛ ହେଇଛେ। ଆର୍ ବହୁତ ଅଲଗା, ଆଉ ବହୁତ ଗୁଡ଼ା ଚାଷ କରିଛନ୍, ଯେନ୍ଟା କି ଗଣ୍ଠି କୋବି, ମୂଲା କରିଛନ୍, ଭାଜି କରିଛନ୍। ତ ଦେଖୁଛନ୍ ଆମେ, ତ ଇନ ଚାଷ ମାନେ ଭାଇ ଭଉଣୀ ମାନେ, ଇନ କେନ୍ସି କେମିକାଲ କି ସାର୍ ଖତ୍ ବିଷ ନାଇଁ ଲାଗବାର୍ ଇନ, ବୁଝଲ କେଁ? ପୁରା ପିଓର ଫ୍ରେଶ୍ ଜିନିଷ୍ ମାନେ, ବୁଝଲେ କେଁ? ଆଉ ଯେତେ ଦିନ ରଖଲେ ବି ପଚି ସଢ଼ି ନାଇଁ ଯିବାର୍। ଆମେ ଯେନ୍ଟା କି ୟୁଜ୍ ଖାଉଛୁଁ ଇନ ଦେଖୁଛୁଁ, ବୁଝଲେ କେଁ? ଲଙ୍କା ଗୋଟେ ବି 15-20 ଦିନ ଦଉଛେ। ଦେଖୁଛନ୍, ଏଟା ବାଇଗଣୀ କଲର୍ର ଏଟା ଗଣ୍ଠି କୋବି ଦେଖୁଛନ୍। ଏନ୍ତାଟା କିଏ କିଏ ଦେଖିଛନ୍ ବେଲେ ଭାଇ ଭଉଣୀ ମାନେ କମେଣ୍ଟ କରନ୍ ଆର୍ କହନ୍। ଆଉ ସେ ସାଇଡ଼୍ରେ ଦେଖୁଛନ୍, ଏଟା ଲଇନି ବି ଲଗେଇଛନ୍, ଯେନ୍ଟା କି ଆମର୍ ଆଡ଼େ ବୋରବଟି କହେସୁଁ, ଦେଖିଛନ୍। ତ ସେଟା ଆମେ 1 କେଜି ଖଣ୍ଡେ ତୁଲି ମଗେଇଛନ୍। ଦେଖୁଛନ୍, ତୁଲି ଦେଲେ କେନ୍ତା ଦିଶୁଛେ, ଦେଖୁଛନ୍ କେତେ ଫ୍ରେଶ୍ ଦିଶୁଛେ। ଆଉ ସେ ସାଇଡ଼୍ରେ ସୋରଷୋର୍ ଖେତ୍ ବି ଅଛେ ଭାଇ ଭଉଣୀ ମାନେ, ଦେଖୁଛନ୍, ସୋରଷୋ ଶାଗ୍ ଇଟା ଲଗେଇଛନ୍, ଦେଖୁଛନ୍। ଆଉ ସାଇଡ଼୍ରେ ସୂରୁଜମୁଖୀ ଚାଷ୍ ବି କରିଛନ୍ ତାଙ୍କେ, ଦେଖୁଛନ୍ କେତେ ସୁନ୍ଦର ଦିଶୁଛେ, ଦେଖୁଛନ୍। ତ ଆଜିର ଭିଡ଼ିଓ ଏତ୍କି ଭାଇମାନେ, ଶୁଭ ସନ୍ଧ୍ୟା, ଧନ୍ୟବାଦ।